ସୋ welcome to back ଆଉ ଗୁଟେ ମୋର୍ ନୂଆ ଭିଡିଓକେ, ଯେନ୍ ଭିଡିଓରେ କି ଆମେ ଦେଖବାର୍ କେ ଯାଉଛୁଁ, ଆଜି ହଉଛେ ଆମର୍ ଗାଁରେ ଗଙ୍ଗା ଜଲ୍ ରୋଷେଇ, ଯେନ୍ଟା କି ଆମର୍ ଗାଁରେ ଫାର୍ଷ୍ଟ ଟାଇମ୍ ହଉଛେ। ଆଉ କେତେ ଲୁକ୍ ଆଉଛନ୍, କେତେ କାଣା ହଉଛେ ଯେ ସବୁ ଦେଖମା ପୁରା ଡିଟେଲ୍ସ। ଆଉ ଆମର୍ ଗାଁର୍ ଭିଉ ବି ଦେଖମା, ତ କେନ୍ତା କାଣା ଅଛେ ଯେ ସବୁ। ତ ଚାଲୁନ୍ ଦେଖମା, ଆଘ ଫାର୍ଷ୍ଟ ପଚରାମା କି ଲୋକ୍ ମାନଙ୍କୁ ଅନ୍ନ ପ୍ରସାଦ କେନ୍ତା ହେଇଛେ, କେନ୍ତା ଲାଗୁଛେ। ତ ଚାଲୁନ୍ ଆଘ ସେଟା ପଚରାମା ଆଘ, ଚାଲ। ଅଜିତ, ଆଚ୍ଛା ତ। 10 ବାଲ୍ଟି ମୁଇଁ ତ ସାରିଲିନି। କେତେଟା ଖୁଲି, କେତେଟା ଦନା ଦେବ? ଦୁଇଟା ଦନା ଗୁଟେ ଖୁଲି ଦେବ, ବୁଝିଲ? ହଁ। ଛୁଆମାନଙ୍କୁ ନାଇଁ ଦେବ, ବଡ଼ମାନଙ୍କୁ ଖୁଲି ଦେବ। ଠିକ୍ ଅଛି, ଠିକ୍ ଅଛି। ତ ବୁଲାବୁଲି କରୁଛ, କେତେ ଲୋକ୍ କେନ୍ତା ଖାଇବେ ନ? ଖାଇବାଟା ଲଗଭଗ ନାଇଁ ବୋଲିକିରି 7-8 ହଜାର ଉପରେ ଗଲେନ। 7 ହଜାର ହେଇଯିବନି? ହଁ। 7-8 ହଜାର? 7-8 ହଜାର କାଣା? ବୋଇଲେ 10,000, 12,000 ପ୍ଲସ୍ ହେଇଯିବ। ଜଲସେଟା କେତେ ଲୋକ୍ ହେଇଯିବେ? ହେଟା ତ କହିଲି, ଲୋକ ଅନ୍ନ ପ୍ରସାଦ ଯେନ୍ତା ଖାଉଛନ୍ ଲୋକ, ହେଟା ବି ତ ଜାନବ, ହେଟା ଭକ୍ତିରେ ଆସେ। ବହୁତ ଟାଇମ୍। ହଁ। ଠିକ୍ ଅଛି, ଠିକ୍ ଅଛି। ତ ଯେନ୍ ବାଣ୍ଟୁଛ, କେତେ ବାଲ୍ଟି ସବୁ? 200-300 ବାଲ୍ଟି। 200-300 ବାଲ୍ଟି। ଜହ ହେବା ପଛେ କମ୍ ନାଇଁ ହୁଏ। 200-300। ଚାଲୁ, ଚାଲୁ, ଚାଲୁ। ବାଣ୍ଟୁଛ ଯେନ୍, ତାପରଟା 200-300ଟା ସରିଲାନ, ତାପରଟା ଏକଲା। ତୁମରଟା? 500। 500। ମୋଡ଼ି ଏଇଟା ଘୁମେଇ ବାଲା ଶୁନି। ଦେଖୁଛ କେନ୍ତା ସେ ସରବା ନ, ହେଲା। ତ ଲୋକ ଏଇଜନ୍ ପୁରା 10,000 କି 15,000 ହେଇଯିବେ, ହେଲା। କେନ୍ ବଟନ୍ ଅଛି ରେ? ଲାଲ୍ ବଟନ୍। ତ ଜଲସା ଯେନ୍ ହଉଛେ, ଲୋକ କେନ୍ତା ଅଛି? ଲୋକ ବହୁତ ବଢ଼ିଆ ଅଛି, ଖାଇବାର ପିଇବାର ସବୁ ଠିକ୍ ହେଲା। ଆମକୁ ପାନ୍ ବି बात तो सही है। ଦେବାର କଥା। 42 ବସ୍ତା ଚାଉଳ ଅଭି ରନ୍ଧା ହେଇଛି। ଡାଲି 1.5 କୁଇଣ୍ଟାଲ ରନ୍ଧା ହେଇଛି। ଯୋଡ଼ି। ହେଲା। ଲୋକ କେତେଟା ହେଇଯିବେ? ଲୋକ 10,000, 12,000 ବୋଲୁଛି। କାଣା ଲାଗୁଛେ? ଠିକ୍ ଅଛି। ଏ ମାହୋଲ ଦେଖି ତୁମକୁ କେନ୍ତା ଲାଗୁଛେ? ହଁ? ଏ ମାହୋଲ ଦେଖି କେନ୍ତା ଲାଗୁଛେ? ଦିଶୁଛେ, ଭଲ୍ ଦିଶୁଛେ। ଖାଇବାର ପିଇବାର ସବୁ ଯେନ୍ ଆଇଛନ୍ ପିଲାମାନେ ବି ଚର୍ଚ୍ଚା ଫର୍ଚ୍ଚା ସବୁ କରୁଛନ୍। ଅନ୍ୟ ଅନ୍ୟ ଗାଁରୁ ବହୁତ ଆମ ସେବା କରବାର୍ ଲାଗି ପିଲାମାନେ ଆସିଥିଲେ। ଆଗକେ କାଣା କରବାକେ ଚାହୁଁଛ? ଆଗକେ ଏଇଟା ଭଗବାନ ଯଦି ବଢ଼ାବା, ତାର ଆଗକେ ବଢ଼ାମା। ଠିକ୍ ଅଛି। ଈଶ୍ୱର ବାବାଙ୍କୁ ଜୟକାର କରିକିରି ବି ଯାଇଛନ୍, ଗାଁର ମଙ୍ଗଳ ହଉ ବୋଇଲେ, ଗ୍ରାମର ମଙ୍ଗଳ ହଉ ବୋଇଲେ, ଦୁଃଖୀ ସୁଖୀମାନଙ୍କର ସର୍ବକାମନା ସିଦ୍ଧି ହଉ ବୋଲି କହିଲେ। ଯେନ୍ ଭାତ ତୁନ କେନ୍ତା ରନ୍ଧା ହେଇଛେ? ଟପ୍। ଟପ୍ ରନ୍ଧା ହେଇଛେ? ଟପ୍। ସବୁଥି ନୁନ୍ ଟିକେ ଭଲ୍ ଲାଗେ ସବୁ? ନା, ସବୁ ଭଲ୍ ଲାଗେ, ଭଲ୍ ଲାଗେ। ତୋର୍ ଲାଗି ଭଲ୍ ଠିକ୍ ଅଛି, ତ ସବୁ। ମୋର୍ ଲାଗି ଖରାପ ହେଇଛେ, ତାହେଲେ ଭଲ୍ ହେଇଛେ। ତାହେଲେ ନୁନ୍ ନୁନା ସବୁ ଠିକ୍ ଅଛେ? ଠିକ୍ ଅଛେ। ତ ଆପଣଙ୍କର ଲାଗି ନୁନ୍ ନୁନା କେନ୍ତା ଅଛେ? ଠିକ୍ ଅଛେ ସବୁ? ହ୍ୟାଲୋ। ବାଇଗନ୍। ଯେନ୍ତା କି ଦେଖିପାରୁଥିବ, ଲୋକ୍ ତ ବହୁତଟେ ଆସିଛନ୍, ଆଉ ଆମର୍ ଗାଁ ଲୋକ୍ ପିଲାମାନେ ତ ଭି କହୁଥିଲେ 10,000ଟା ଖଣ୍ଡେ ଲୋକ୍ ଆସିଥିବେ, ଆଉ ମତେ ବି ଠିକ୍ ଲାଗୁଛେ କି 10,000ଟା, 9 ନାହେଲେ 10,000 ଲୋକ୍ ବାଧ୍ୟ ହିଁ ହେଇଥିବେ ବୋଲି। ଯେନ୍ଟା କି ମୁଇଁ ଆପଣମାନଙ୍କୁ ଷ୍ଟାର୍ଟିଂରୁ କହିଥିଲି, ଇଟା ହଉଛେ ଆମର୍ ଗାଁରେ ଗୁଟେ ଗଙ୍ଗା ଜଲସେଇ, ଯେନ୍ଟା କି ଫାର୍ଷ୍ଟ ଟାଇମ୍ ହଉଛେ ଆଉ ଏତେ ଲୋକ୍ ହେଇଛନ୍। ତ ଆମର୍ ଗାଁରେ ମହାଶିବରାତ୍ରି ବି ହେସି, ତ ସେ ଟାଇମ୍କେ ଏତେ ଲୋକ୍ ନାଇଁ ହୁଅନ୍, ଯେନ୍ଟା କି ଆଜି ହେଇଛନ୍ ଇ ଗଙ୍ଗା ଜଲସେଇରେ। ଆମର୍ ଗାଁରେ ଫାର୍ଷ୍ଟ ଟାଇମ୍ ଇଟା ଜଲସେଇ ହଉଛେ, ଯେନ୍ଟା କି ବଡ଼୍ ହିସାବେ ହଉଛେ, ବହୁତ ବଡ଼୍ ହିସାବେ। ଦେଖୁଥିବ, ସବୁଆଡ଼େ ପୁରା ଦୁକାନଟେ ବହୁତ ଆଇଛେ ଦୁକାନ। ତ ଆମର୍ ଗାଁ ଟିକେ ଭିଉ ଦେଖ, କେନ୍ତା ଅଛେ, କେନ୍ତା କାଣା ଯେ ଅଛେ, ଟିକେ ଦେଖ ଆଉ କମେଣ୍ଟ କରବ, ହେଲା। ତ ଆମର୍ ଗାଁର ଭିଉ ତମକୁ ଦେଖଉଛେ, କେନ୍ତା କାଣା ଅଛେ କହବ।